ତୁଇ ପେଚା ମୁହାଁ କେନ୍ତା କରି ଟୁକେଲ ପଟେଇଦେଲୁ? ମୋର୍ ସୁନ୍ଦରା ମୁହଁକେ ଦେଖିକରି ତ ଗୁଟେ ଟୁକେଲ ନି ପଟବା। ବାଇ ଚାନ୍ସ ତତେ ଧରି ଧୁରା ପେଲେ ନା, ପିଠି ମାରିକରି ତୋର୍ ପେଚା ମୁହଁକେ ଆର୍ କେଚକେଚା କରିଦେବେ। ହଇ ରେ ଶଲା ଭାଷଣ ଢିଲୁ, रिस्क नहीं तो इश्क नहीं। ତୁଇ ଡରି ମରସୁ ବୋଲିକରି ଏଦିନ ତ ଗୁଟେ ଟୁକେଲ ପଟେଇ ନି ପାରବାର୍। ହେନ୍ତା ତ ବେର୍ ଆଡ଼େ କାଏଁ ଡାକୁଛୁ? ଡାଇରେକ୍ଟ ବେଡରୁମକେ ପସ୍। ହଏ ରେ ବଡ଼ କହୁ, ଦେଖ ତ ପରାପାଟକ ଲୋକ୍ ଶୁଇଲେ ନା କାଏଁ ଯେ? ଦେଖ ତାନେ, କୁକୁର ବାଗୁର ଭୁକୁଛେ, କେ କେ ଚେତିଥିଲେ ଇଆଡ଼େ ଦେଖି ଆସବେ ନ। ଏ ଦୁଇଟା ମିଟ୍ କରିଥିଲେ ରେ ସଲେ, ନି ଦେଖିକରି ମତେ ଉନଲେ ଘେସେ କରି ପିଟି ଦେଲ ନା। ଏ ଦୁଇଟା ଲାଗି ମୁଇଁ ମାର୍ ଖେଇଛେଁ। ପୁହେକେ ନିର୍ଧୁମେ ପିଟ, ଲାଇନ୍ ଖମାତି ବାନ୍ଧି ଦିଅ ଆରେ ତାକର ମା ବୁଆକେ ଡାକି ଦିଅ। ଏ ବୁଆ କକା ମାନେ, ଟିକେ ଅଟକ ଗୋ, ଇ ମତେ ଝାଡ଼ା ଯିମୁ ବଏଲାରୁ ଧରି ଆନିଛେ। ଇ ଶଲା 2 ଫୁଟିଆ ସାଙ୍ଗେ ସାଙ୍ଗେ ହେଲେ ଖାଲି ବିପଦ ଆଏସି ନା।